ଗଲା, P ରୁ Q କେ ଗଲା ତ 7 ଘଣ୍ଟା ଟାଇମ ନେଲା। ତ ସେ ପହଲା 1/4 କେ 10 kmph speed ରେ ଗଲା, 10 କିଲୋମିଟର ଘଣ୍ଟା ପ୍ରତି ବେଗରେ ଗଲା, ବାକି ଯେନ୍ ରହଲା ତାହାକେ 12 କିଲୋମିଟର ସ୍ପିଡ ରେ ଗଲା। ତ ଟୋଟାଲ ଡିଷ୍ଟାନ୍ସଟା କେତେ? 1/4 ବୋଲଛେ, ଟୋଟାଲ ଡିଷ୍ଟାନ୍ସ ଚାର ଗୁଣା ହେ, ଟୋଟାଲ ଡିଷ୍ଟାନ୍ସ ଚାର ଗୁଣା। ତ ଗୁଟେ ଗୁଣାକେ ସେ ଗଲା 10 ସ୍ପିଡ ରେ, ବାକି ଯେନ୍ ତିନ ଗୁଣା ରହଲା ତାହାକେ 12 ସ୍ପିଡ ରେ ଗଲା, ଏନ୍ତା କରି ଟୋଟାଲ ଡିଷ୍ଟାନ୍ସ ଚାର ଗୁଣା। ତ ମୋର ଯେନ୍ ଉତ୍ତର ଆସବା, ଇ ଚାରରେ କଟଲା ନମ୍ବର ମୋର ଉତ୍ତର ଆସବା। ଏନ ଦୁଇଟା ଅପସନ ଅଛେ, 72 ଆଉ 80, ତ ଇ ଦୁଇଟା ମୋର ନାଇଁ ହୁଏ। ଏବେ ମୁଇଁ ଇ ଦୁଇ ଭିତରୁ ଯେନ୍ଟା କି ଗୁଟେ ଚୁଜ୍ କରମି, ଆଉ ମୋର ସ୍ପିଡ ସାଙ୍ଗେ ଡିଭାଇଡ କରି କରି ମୁଇଁ ଚେକ୍ କରମି 7 ଘଣ୍ଟା ଆଉଛେ କେଁ ଟୋଟାଲ। ମୁଇଁ ଇନ 80 କେ ନଉଛେ, ତୁମେ 72 ଚେକ୍ କରବ, ଯଦି 72 ନାଇଁ ହେଲା ବୋଲେ 80 ଆନ୍ସର ହେବା। 80 କେ ଚେକ୍ କରବ, 80 ହେଲା ବୋଲେ 80 ହେବା, ନାଇଁ ହେଲା 72 ହେବା। ଯେନ୍ଟା ହଉ ଗୁଟେ, ଖାଲି ଓନ୍ଲି ଗୁଟେ କେ ଚେକ୍ କରମା। ମୁଇଁ 80 କେ ନେଲି, 80 ର 1/4 କେତେ ହେବା ବାବୁ? 20 କିଲୋମିଟର। ତ 20 କିଲୋମିଟର କେ ସେ 10 ସ୍ପିଡ ରେ ଯାଇଛେ, ତ ତାହାକେ 2 ଘଣ୍ଟା ଲାଗଲା ପହଲା 1/4 କେ। 80 ରୁ ଯଦି 20 ଗଲା, ବାକି ରହଲା 60। 60 କେ ସେ କେତେ ସ୍ପିଡ ରେ ଯାଇଛେ? 12 ସ୍ପିଡ ରେ ଯାଇଛେ, ତ 5 ଘଣ୍ଟା ଲାଗବା, 12 ପଞ୍ଚା 60। ତ ଟୋଟାଲ ଏନ୍ତା କରି 2 ପ୍ଲସ୍ 5, 2 ପ୍ଲସ୍ 5 ସମାନ 7 ଘଣ୍ଟା ଲାଗୁଛେ। କ୍ୱେଶ୍ଚନ ରେ ବି 7 ଘଣ୍ଟା ବୋଲି କହିଛେ, ତ ଆମର ଉତ୍ତର 80 ହେଇଯିବା।